ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆମର୍ ଚ୍ୟାନେଲ୍ ସୁଲିଆ ବୁଢ଼ା ସମ୍ବଲପୁରୀ ବ୍ଲଗ୍‌କେ ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ। ଆଶା କରୁଛେଁ ଆପଣମାନେ ସମସ୍ତେ ଭଗବାନଙ୍କ ଆଶୀର୍ବାଦରୁ ଭଲସେ ଥିବେ, ଆମେ ବି ଭଲସେ ଅଛୁଁ। ଚ୍ୟାନେଲ୍‌ରେ ଯିଏ ନୂଆ ଅଛନ୍ ବେଲେ ପ୍ଲିଜ୍ ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍ କରବେ, ଭିଡ଼ିଓକେ ଭଲ ଲାଗଲେ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ। ଆଉ ଆଜି ହଉଛେ ଗୁରୁବାର। ଚାଲୁନ୍, ଟାଇମ୍ ହେଇଗଲାନ, 7 ବାଜିଗଲାନ, ନିନି ଯାଇଛେ ଟିଉସନ୍। ଆର୍ ମୁଇଁ ଗଧା ପଧା କରି କରି ଇଟା ପୂଜା ପାଠ କରବାର୍ ଷ୍ଟାର୍ଟ କରିଦେମିନ। ଆଉ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, କାଣା କାଣା ରାନ୍ଧମା, କାଣା କାଣା କର୍ମା ଯେ। ଭାତ୍ ପାଏନ୍ ବି ଆମର୍ ବସିଗଲାନ। ଆଜି ତ ହେନ୍ତା କିଛି ରାନ୍ଧବାର୍ ନାଇଁନ ବି, ତରକାରୀ ଟିକେ କର୍ମା ଆର୍ ଭଜା ଭୁଜି କର୍ମା, ଦାଏଲ୍ କାଣା ସବୁଦିନ ସବୁବେଲେ ବୋଲିକରି ମତେ ବିରବିତା ଲାଗିଗଲାନ। ହେଲେ ନି ଖାଇଲେ ନି ଚଲି ବୋଲିକରି ଖାଇବାକେ ପଡୁଛେ। ଠିକ୍ ଅଛେ, ଚାଲୁନ୍ ଭିଡ଼ିଓରେ କଣ୍ଟିନ୍ୟୁ କରୁନ୍, କାଣା କାଣା କର୍ମା ଯେ ଜଲ୍ଦି। ଆପଣମାନଙ୍କର ସାଙ୍ଗେ ବେଶୀ କଥା ହେଲେ ବି ଇଆଡ଼େ ଇଟା ହେଇଯାଏସି ଟାଇମ୍ ଟିକେ, ଆର୍ ମୁଇଁ ଟିକେ ସୁସ୍ତିଆ ଏନ୍ତା ବି କିନି ଟିକେ ହରବରି ବେଶୀ କାମ୍ କବାର୍ ଟିକେ କରି ନି ପାରେ ଜଲ୍ଦି ଜଲ୍ଦି, ହେଥିର୍ ଲାଗି। ଆରୁ ଚାଲୁନ୍, ଉଠୁନ୍ ଉଠୁନ୍ ବାସି କାମ୍ ସାରୁନ୍ ସାରୁନ୍ ଦେଖୁଛନ୍ କିନି 7 ବାଜି ଯାଉଛେ ଗାଧୁ ଗାଧୁକେ। ଆରୁ କାଣା କହେମା ହେଲେ ଯୋ ଭିଡ଼ିଓରେ। ଆଉ ଗୁଟେ କଥା, କଟନ୍ ବ୍ଲାଉଜ୍ ମାନଙ୍କର କଲର୍ ଏତେ ଜଲ୍ଦି ଫେଡ଼୍ ହଉଛେ ଯେ ନି କହୁନ। ନୂଆ ନୂଆ ଏତେ ମସ୍ତ ଦିଶୁଛେ, ଆଉ ପିନ୍ଧିଦେଲେ 2 ମାସେ କଲର୍ ଫେଡ଼୍ ହେଇଯାଉଛେ, ମରିଯିବ କାଣା ହେଲେ। କାଣା କହେମା, ଦେଖୁନ୍ ପୁରା କେତେ ଫେଡ଼୍ ହେଇଗଲାନ ଯେ କମ୍ ଦିନେ। କାଁ କର୍ମା, ଫିର୍ ଘିନ୍ମା, ଫିର୍ ପିନ୍ଧମା। ଏଟା ତରକାରୀ କରବାର୍ ଲାଗି ମୁଇଁ ସିଝେଇ ଦେଇଛେଁ ଆଲୁ, ଚନା, ବାଇଗଣ। ଝୁନଗା ବଛା ସରିଗଲାନ ଭାଜବାର୍ ଲାଗି, ଆର୍ ଏଟା କୁକୁରୁ ଯୁଡ଼େ କାଟମା। ରହିଗଲେ ସାର୍ ଦିଆ ଜିନିଷ୍ ମାନେ ଯେ ଏନ୍ତା ହେଇଯାଉଛେ, ଏବେ ତ ସବୁ ସାର୍ ବିଷ୍। ପାତଲଘଣ୍ଟା ଯୁଡ଼େ ଫିର୍ ଇଟା ତରକାରୀ ନେ ଦେବାର୍ ଲାଗି। ଆର୍ ତରକାରୀ ନେ ପାତଲଘଣ୍ଟା ନି ଦେଲେ ଭଲ୍ ଲାଗ୍ବା ହେଲେ କେଁ? ଯେତେ ଟଙ୍କା ହଉ କି ଜାଣା ହଉ କି ତାଣା ହଉ। ଆର୍ ହେନ୍ତା ବି ଆମେ ଶିକାର୍ ମାଛ୍ ବେଲେକେ ଖାଇ ଦଉଛେଁ 500, 1000, ପାତଲଘଣ୍ଟା 200 ହେଲା ଯେ ହେଲେ କାଏଁ କଥାଟେ ଅଛେ ଯେ? ଚାଷୀମାନେ ଟିକେ ଥରେ ଅଧେ ସୁନା ବିକଲା ଏନ୍ତା ନି ବିକଲେ କେଁ? ଏଟା ପୁଟଲ୍‌କେ ଛାନି ଦଉଛେଁ ମୁଇଁ ତରକାରୀ ନେ ଲଗାବାର୍ ଲାଗି। ଆର୍ ଛାନି କରି ଲଗାଲେ ଭଲ୍ ଲାଗ୍ସି ଏକା, ନି ହେଲେ ପେସ୍ କରସି। ଚନା ଆଲୁକେ ଚିଟକି ଦଉଁ, ଝୁଲ୍ ମସ୍ତ ହେସି। ତାପରେ କୁକୁରୁ ଭେଜି ଦେମି, ଆର୍ ପାତଲଘଣ୍ଟା ଯୁଡ଼େ ତ କାଟିଛେଁ ମସଲା। କେତେ ଦାମ୍ ଦେଇକରି ପାତଲଘଣ୍ଟା ଆନଲେ ହେଲେ କାଁ କରବ ବୁଆ, ବିଲବାର୍ ନି କିଛି। ପାତଲଘଣ୍ଟା ବିଲବାର୍ ନି କିଛି ନି, ଯେତେ ଦାମ୍ ଦେଲେ କାଁ କରବ। ହେଇଗଲା ଆମର୍ ତରକାରୀ। ମୋର୍ ମା ବି ଆସିଯାଇଛେ, ଭାତ୍ ତୁନ୍ ରାନ୍ଧି ସାରଲୁନ କିନି ବୋଲିକରି ଇଟା ଦେଖିଯାଇଛେ। ଇଟା ଫିର୍ କଙ୍କରୁ ଭଜା। ଦେଶୀ କଙ୍କରୁ ଗୁଟେ ଅଲଗା କେନ୍ତା ମିଠା। ରେଡ଼ି ହେଇଗଲାନ ଇଟା। ତାର୍ ଟିଫିନ୍ ପତର୍ ବି, ତରକାରୀ ଆର୍ କଙ୍କରୁ ଭଜା। ସବେ ଯିବେ, ହଏ, ହଏ, ହଏ। ଆମର୍ ଝୁନଗା ଭଜା ବି ହେଇଗଲା ରେଡ଼ି। ରନ୍ଧା ବଢ଼ା ସରିଗଲା ସବୁ କାମ। ଖାଇ ବସଲେନ, ଟାଇମ୍ ହେଇଗଲା କେତେ କା, 10:10 ହେଇଗଲାନ। ତ ତରକାରୀ ହେଇଛେ, କଙ୍କରୁ ଭଜା ଆର୍ କାଣା ଇଟା ଝୁନଗା ଭଜା। ଝୁନଗା ଭଜା ଭଲ୍ ଲାଗୁଥିବା। ଯେତେ ଅଧିକ୍ ଦାମ୍ ଦେଇକରି ଜିନିଷ୍ ଆନବ ସେତେ ଖରାପ୍ ହଉଛେ। ଆରୁ ହେଟା ତ ପାତଲ୍ ଘଣ୍ଟା ଆଇନଛନ୍, କେତେରେ ହେଟା? ଅଧା କେଜିକେ 60 ଟଙ୍କା ବଏଲେ ପୁରା ଟାଣ୍ ହେଇକରି ବିଲବାର୍ ନି କିଛି ନି। ଆର୍ ଫ୍ରିଜ୍ ନେ ରଖଲେ ନି ବିଲେ ବୋଲିକରି ମୁଇଁ ନି ରଖେଁ ବି ଫ୍ରିଜ୍ ନେ ଯେ, କାଁ କରବ? ଏଇଟା ବଏତରିବା ଗୁଟେ ଗୁଟେ ବୋଲିକରି ରଖବାକେ ପଡୁଛେ, ନି ହେଲେ ଫିର୍ ଖରାପ୍ ହେଇଯାଉଛେ, ଗୁଲଗୁଲେଇ ଯାଉଛେ କିନି। ଆର୍ ତାପରେ କଙ୍କରୁ ହେଟା ଆନିଥିଲେ ଅଧା କେଜିକେ 60 କି କେତେ, ହେଟା ବି 80 କେଜି, ଅଧା କେଜିକେ 80 ଦେଇକରି ଆନିଥିଲେ ବଲାଙ୍ଗୀରରୁ ଯେ, ସେଟା ବି ହେନ୍ତା ପୁରା ସେ ଫିମ୍ପି ମାରଲା, ଏନ୍ତା ହେଇଗଲା, ଟିକେ ଟାଇମ୍ ରହିଗଲା କେ ଫ୍ରିଜ୍ ନେ ରହିକରି ବି। ବେଲେ ଯେତେ ଅଧିକା ଦାମ୍ ଦେଇକରି ଜିନିଷ୍ ଆନବ, ଟିକେ ଭଲଟା ଖାଏମି ବୋଲିକରି ବେଲେ କାଁ କରବ, ଖରାପ ହେଇଯାଉଛେ। ସାର୍ କେମିକାଲ୍ ଜିନିଷ୍ ମାନେ ପଡ଼ିକରି କାଣା କରବ ହେଲେ, ମରିଯିବାରଟା ଏନ୍ତାଥି। ଠିକ୍ ଅଛେ, ଭିଡ଼ିଓରେ କଣ୍ଟିନ୍ୟୁ କରୁନ୍। ମୁଇଁ ଗୁଟେ ଇଟା ଗ୍ରୁପ୍ ବାଲେକର୍ ରେଜୁଲେସନ୍ଟେ ଲେଖ୍ସି, ପଇସା ସେମାନେ କାଢ଼ବାର୍ ଅଛେ ତ। ବେଲେ ମିଟିଂ କରୁଁ ବଏଲାକେ ପହ୍ଲାରୁ ଟିକେ ତମକୁ ଆଏବା ମିଟିଂକେ ବସି ବୋଲଛନ୍, ଆର୍ ଲେଖିଦିଅ ବୋଲଛନ୍। ନି କଲେ ବି ନି ଚଲେ। ଠିକ୍ ଅଛେ ଫ୍ରେଣ୍ଡସ୍, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, କାଣା କାଣା କର୍ମା ଯେ ଦେଖମା ଚାଲୁନ୍। କାଲିର ଭିଡ଼ିଓ ଏଛେନ୍ ତକ୍ ଅପଲୋଡ଼ ନି କରି ପାରବାର୍ ତାହେଲେ ନି, ରନ୍ଧା ବଢ଼ାର୍ ଲାଗି ପୁରା ସକାଲେ ବିଜି ରହିଯିବାକେ ପଡ଼୍ସି କିନି। ରନ୍ଧା ବଢ଼ା ସରିଗଲାନ, ଏଛେନ୍ ଚାଲୁନ୍ ନ ବାକି ସବୁ ଅପଲୋଡ଼ ଫପଲୋଡ଼ ଜପଲୋଡ଼ ସବୁ କର୍ମା, ଯାଣା ଯାଣା ଅଛେ। ଫିର୍ ଇନଷ୍ଟାଗ୍ରାମ ଖୁଲବାର୍ ଅଛେ, SHG ମା ମାନଙ୍କର୍ ପାଞ୍ଚଟା ଗ୍ରୁପ୍ କ, ପାଞ୍ଚଟା, ଗୁଟେ ଗ୍ରୁପ୍‌ରେ ପାଞ୍ଚଟା। ତାର୍ ମାନେ କାଁ କରବ, ମା ମାନେ ନାଇଁ ବୋଲଛନ୍। ବାକି ଯେନ୍ ମାନଙ୍କର୍ ପାଖେ, ଆର୍ ଆମର୍ ଗାଁ ଗହଲି ମା ମାନଙ୍କର୍ ପାଖେ ଥୋଡ଼ି ନା ସମସ୍ତଙ୍କର୍ ପାଖେ ଏନ୍ତା ଫୋନ୍ ଅଛେ କେଁ। ତାକର୍ ପିଲାମାନଙ୍କର୍ ପାଖର୍‌ଟା ଖୁଲି ଦିଅ ବୋଲଛନ୍ ଯେ ପିଲାମାନେ ଫିର୍ ହଁ ବଏଲେ ତ। କାଲି ମୁଇଁ ଜଣେକେ କହେଲି ଯେ ନାଇଁ ବଏଲେ, କାଣା କରବ ହେଲେ, ହେନ୍ତା ହଉଛେ କଥା ମାନେ। ଭାତ୍ ଖାଇ ବସଲିନ। ଆମର୍ ତ ଆଜି ହେଇଛେ ତରକାରୀ ଆରୁ ଇଟା ଝୁନଗା ଭଜା, ପୁରା ମସ୍ତ ଲାଗୁଛେ। କୁକୁରୁ ଭଜା, ମିର୍ଚା ଗୁଟେ ଦୁଇଟା ଖାଏମି। ଟାଇମ୍ ହେଇଗଲାନ 12 କେତେ ଗା? ଦେଖୁନ୍ କେତେ, ଆପଣମାନେ ଦେଖୁନ୍। ଠିକ୍ ଅଛେ, ଖାଇସିନ ବୁଆ, ଭୋକ୍ ଲାଗଲାନ। ଏଇଟା ଫିର୍ ପୋଡ଼ି ଯାଇଛେ ବେଟି ଦୁଁରି। ବୁଆ ନି ହେଲେ ନି କହୁନ, ସେ ଆସଲେ ରଡ଼ବା। ବାଗୋ, ଏତେ ଗରମ ଲାଗୁଛେ ଯେ ନି କହୁନ, ଖରା ମାସ୍ କି ବର୍ଷା ମାସ୍ ଯେ ଜଣା ନି ପଡ଼ବା। ଆର୍ ଝାଲ୍ ପୁରା ଏଇଟା। ମୁଇଁ ଉପରକେ ଟିକେ ଯାଇଥିଲି, କପଡ଼ା ଲତା ଘିଚି ଯେ ତ ପୁରା ନି କହୁନ, ଏଇଟା ଝାଲ୍ ବୋଲି ଝାଲ୍, ମରିଯିବ। ବିନା ପଙ୍ଖାରେ ଆର୍ ରହି ନି ହେବାର୍ ନ, ଖରା ଟିକେ କରିଦେଲେ। ଆଜି ଖରା ଟିକେ କରୁଛେ ଯେ ଗରମ ବୋଲି ଗରମ ଲାଗୁଛେ କେଁ। ଟାଇମ୍ ହେଇଗଲାନ, 4 ବାଜିଗଲାନ, ନିନି ବି ଆଉଥିବାନ। ତାର୍ ଲାଗି ଏଟା ମକା ଦୁଇଟା ମୁଇଁ ପୁଡ଼େଇ ଦେଇଛେଁ। ଏଟା ସେ ସାଧା ମକା। ଆର୍ ଇଟା ମିଠା ମକା ଗୁଟେ ନ ଥିଲା କିନି, ମିଠା ହେଇଯାଉଛେ। ଆର୍ ମିଠା ମକା ଗୁଟେ ନ ଥିଲା ଯେ ପୁଡ଼େଇ ଦେଇଛେଁ। ମିଠା ମକା ବାକି ହେତେ ଖାସ୍ ନି ଲାଗେ ପୁଡ଼ାଲେ, ଆଉ ସିଝାଲେ ଏକା ଭଲ୍ ଲାଗ୍ସି। ଝାଲ ବୋଲି ଝାଲ କେ ମା ଗୋ। ଆସିଗଲାନ ରେ ବୁଆ, ଅଥା ପିଥା ହେଇକରି। ଦିଅ, ଦିଅ, ବେଗ୍ ମୁନା ଦିଅ। କେଡ଼େ ବେଗ୍ ମୁନା ରେ ମା। ଟିଫିନ୍ ଡବା ଉଣ୍ଡି ଯା। ପିଠାଟେ କରିଦଉଛେ ନିନିର୍ ଲାଗି। ଝାଲ ଦଉଛେ କେଁ? ଦେଖୁନ୍, ସେ ପିଠା ପୁରା ମସ୍ତ ହେଇଛେ, ଲଦ୍ ଲଦ୍ କରୁଛେ ପୁରା ସ୍ପଞ୍ଜ ଏନ୍ତା ହେଇକରି। କେନ୍ତା ହେଇଛେ ବି ଭିତର। ଏଟା ଆଉ ଗୁଟେ ଏଟା ବସେଇ ଦେଇଛେ, ହେଇ। ଟାନକେ ଦେଖୁନ୍, ଇଟା ଖସରିବାର୍ ନି ଯା। ପ୍ଲେଟ୍ ମାନେ ବି ଅଛି। ତାପରେ ଇଟା ବି ଥିଲା ଯେ, ପ୍ଲେଟ୍ ଫ୍ଲେଟ୍ ସବୁ ଅଛି, ହଏ। ଭାଜ୍ମା, ଇଟା ଦାଏଲ୍ ହେଇଗଲା, ଭାତ୍ ଦାଏଲ୍ ହେଇଗଲାନ। ଜହନିକେ ମୁଇଁ ଏନ୍ତା ଲମ୍ବା ଲମ୍ବା କରି ଇଟା କାଟି ଦେଇଛେଁ। ଆରୁ ଚିକନ୍ ଜହନି ବହୁତ ବଢ଼ିଆ ଲାଗ୍ସି, ଆର୍ ଗୁଟେ ଗୁଟେ ପିତା ବି କରସି। ଟିଉସନ୍ ନୁ ଆଏଲା ଆର୍ ଫିର୍ ଇଟା ଭୁଜା ଚାଷ୍ ଖାଉଛେ। କେତେ ଜହନି ଭଜା ଇଟା କମି ଯାଏସି, ଟିକେ ନ ହେଇଗଲା। ନାଟ କରି ଦଉଛେ ପୁରା ଅହରହ, ଘରେ ମରିଛେ ନା, ଚାଲ୍। ଇଟା ଯା, ଘରେ ମରିଛେ ନ, ନାଟ କରି ଦଉଛେ ରେ ବୁଆ। ଯା ଆନ୍ତରେ ତ ଯିବାର୍ ନି ବି ଯେ। ଭାସି ଯା ମୋର କାଗଜ ଡଙ୍ଗା, ଭାସି ଯା କରୁଛେ ରେ ବୁଆ। କେଡ଼େ କେଡ଼େ ଡଙ୍ଗା ବନେଇଛେନ୍ ମୋର୍ ମା, ଦେଖୁନ୍। ସବୁ କାମ କବାର୍ ତ ସରିଗଲା। ଆରୁ ଠିକ୍ ଅଛେ, ଆଜିର୍ ଭିଡ଼ିଓ ଏତ୍କି ନ ଫ୍ରେଣ୍ଡସ୍। ଆଉ ଆପଣମାନଙ୍କର ସାଙ୍ଗେ ଟିକେ ସବୁ ଖାଇ ପିଇ କରି କଥା ନି ହେଲେ ଫିର୍ ଭଲ୍ ନି ଲାଗ୍ବାର୍ ନ, ଅଭ୍ୟାସ ହେଇଗଲାନ ଟିକେ ଟିକେ ତ। ଟାଇମ୍ ହେଇଗଲାନ 10:15, 10:20 ହେଇଗଲାନ। ଆର୍ ଆଜି ଟିକେ ଜଲ୍ଦି କାମ୍ କରବାର୍ ସରଲା ଭଲିଆ ଟିକେ ଲାଗୁଛେ। ଆଉ ନିନି ବି ହେଟା ଝୁମରା ଲାଗ୍ଲାନ ବେଲେ ପଢୁଥିଲା, ହୋମୱାର୍କ କଲା, ଭାତ୍ ଖାଏମାନ ବେଲେ ଖାଇଦେଲୁ। ବେଲେ ସେ ବି ଶୁଇଦେଲାନ। ସକାଲୁ ମତେ ଜଲ୍ଦି ଟିକେ ଉଠାବ, ମୋର୍ ହୋମୱାର୍କ କରବାର୍ ଅଛି ବୋଲୁଛେ। ଆରୁ ଗାଲି ଲାଗ୍ସି ଜଲ୍ଦି ନି ଉଠେଇଦେଲେ ତାହାକେ। ଠିକ୍ ଅଛେ ଫ୍ରେଣ୍ଡସ୍, ଭିଡ଼ିଓକେ ଟିକେ ଟିକେ ଏନ୍ତା ସପୋର୍ଟ କରୁଥାଉନ୍, ଆପଣମାନଙ୍କର ଭଲ୍ ପାଇବାର୍ ଦଉଥାଉନ୍। ଚ୍ୟାନେଲ୍‌ରେ ଯିଏ ନୂଆ ଅଛନ୍ ବେଲେ ପ୍ଲିଜ୍ ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍ କରବେ, ଭିଡ଼ିଓକେ ଭଲ୍ ଲାଗଲେ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ। ଆପଣମାନଙ୍କର ସପୋର୍ଟର ଲାଗି ଆଜି ଏତେ ଦୂର ତକ୍ ଆସିଯାଇଛେ, ସେଥିର୍ଲାଗି ବହୁତ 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 ଧନ୍ୟବାଦ। ଆରୁ ସବୁ ଭଗବାନର ଇଚ୍ଛା। ଠିକ୍ ଅଛେ, ରହୁଛେଁ ଫ୍ରେଣ୍ଡସ୍। ଆରୁ କାଲ୍‌କେ ଗୁଟେ ବଢ଼ିଆ ବଢ଼ିଆ ବେଲେ ହେନ୍ତା ପ୍ରୋଗ୍ରାମଟେ ଅଛେ। କାଲ୍ ଆପଣମାନେ ଭିଡ଼ିଓ ଦେଖିଲେ ଜାନବେ କାଣା ପ୍ରୋଗ୍ରାମ ଥିଲା, କାଣା କଲୁଁ, କାଣା ନାଇଁ ଯେ। କାଲି ସେଟା ଯିବାର ଅଛେ ଗୁଟେ ଜାଗାକେ, ସେନ ପ୍ରୋଗ୍ରାମଟେ ଅଛେ, ଖାନା ପିନା ଭୋଜି ଭାତି ବି ଅଛେ। ଠିକ୍ ଅଛେ, ରହୁଛେଁ, ବାଏ ବାଏ, ଗୁଡ୍ ନାଇଟ୍, ଜୁହାର, ଜୟ ମା ସମଲେଇ, ଜୟ ଶୁଲିଆ ବୁଢ଼ା, ସମସ୍ତଙ୍କୁ ଆଶୀର୍ବାଦ କର ପ୍ରଭୁ।